ଜଗନ୍ନାଥ, ଜୁହାର, ମୁଇଁ ସାମନ୍ତ, ଗାଁର ଖବରରେ ଆପଣମାନଙ୍କୁ କେତନି କେତେ ସ୍ୱାଗତ କରୁଛେଁ। ଆଜ୍ ଗୁଟେ ଇଣ୍ଟରଭ୍ୟୁ ନେମା ଦଦାର, ଗୁଟେ ଖାସ୍ ଇଣ୍ଟରଭ୍ୟୁ। ସେ ତାର ଆଘନୁ ଗୁଟେ ମୁଇଁ ଚୁଟକୁଲା କହେବାର୍ କେ ଚାହୁଁଛେଁ। କୋରୋନା, ଲୋକମାନେ ଖୁସ୍ ଅଛନ୍, ଲୋକମାନେ ଖୁସ୍ ଅଛନ୍, କାଁଜେ ବଏଲେ ସେମାନେ ପେଇଯାଇଛନ୍ ମଦ ଚାଖନା, ହେଲେ ଟୁକେଲ ମାନଙ୍କର ମନ୍ ହେଇଯାଇଛେ ଉନା। କାଁଜେ ବଏଲେ କୋରୋନା ତାକର ହାତୁ ଛଣେଇ ନେଇଛେ ଗୁପଚୁପ୍ ଦନା, ତାକର ହାତୁ ଛଣେଇ ନେଇଛେ ଗୁପଚୁପ୍ ଦନା। ଆଶା କରୁଛେଁ ଇ ଯେନ୍ ଇଣ୍ଟରଭ୍ୟୁ ନେମି ଭଲ୍ ଲାଗ୍ବା। ଦଦାର କୋରୋନା ବିଷୟରେ କିଛି କଥା ସାଙ୍ଗେ ହିନ୍ଦୀରେ ବି କିଛି କହେବା। ତ ଆସୁନ୍ ଶୁନି ନେମା ଦଦା ଇଣ୍ଟରଭ୍ୟୁ। ଦଦା, ଇ କୋରୋନା ଭାଇରସ୍ କେନ୍ତା ଛାଡ଼ବା କି ନାଇଁ ଛାଡ଼ବା ବୋଲୁଛୁ, କେନ୍ତା ଲାଗୁଛେ? ନାଇଁ, ନାଇଁ ଛାଡ଼ବା, ସବୁଦିନ ରହେବା। ସବୁଦିନ କେନ୍ ଜିନିଷ୍ ରହେସି ଯେ କୋରୋନା ଭାଇରସ୍ ହେଲେ ରହେବା? ହେନ୍ତା। ଛାଡ଼ବା ନାଇଁ। କେବେ ସେଟା ଛାଡ଼ବା? କେବେ ଛାଡ଼ବା ଯେ ହେଟା ମୁଇଁ ଆର୍ ଖଡ଼ି ପାନି ଧରୁଛେଁ। ଟିକେ କହ, ଆଘର୍ ଲୋକ୍, ସତଯୁଗର୍ ଲୋକ୍। ଦଦା, ଇ ଯେନ୍ ଭାରତ ବନ୍ଦ ହେଇଛେ, ସବୁ ଗାଡ଼ି ମଟର ବନ୍ଦ ହେଇଛେ, ବହୁତ ଦିନ ହେଲାନ, ମାସ ମାସ ହେଲାନ। ହଁ। ତତେ କେନ୍ତା ଲାଗୁଛେ? ଖରାପ ଲାଗୁଛେ, ଭଲ୍ ଅଛେ ସଲା। କେନ୍ତା ଭଲ୍ ଅଛେ? କେନ୍ତା ଭଲ୍ ଅଛେ, ଦେଶ ଯାକି ଲୋକ୍ ମନ୍ ଅଛୁଁ। ମାନେ ଖରାପ ବି ଲାଗୁଛେ ଆର୍ ଭଲ୍ ବି ଲାଗୁଛେ। ଦଦା, ଇ ଯେନ୍ ବନ୍ଦ ହେଇଛେ, ସରକାର ଇ ଯେନ୍ ଚଉଲ, ଶାଗ୍, କାକଡ଼ା, ତେଲ୍, ଅତର ଫତର, ତାର ମାନେ ଭତ୍ତା ଭୁତି ଦଉଛେ, ହଁ। ତୁଇ ସେଟା ମାନେ ପାଇଲୁ ନ କି ନାଇଁ ପାଇବାର୍? ହଁ, ପାଇଲି ନ। ଭତ୍ତା ଭୁତି କେତେ ମାସରଟା ପାଇଲୁ ନ? 3 ମାସରଟା। ହେନ୍ତା କେ ବୋଇଲେ ଭଲ୍ ଲାଗୁଛେ ଇହାନି? ହଁ, ଭଲ୍ ଲାଗୁଛେ। ସେ ଭତ୍ତା ପଇସା ଯେନ୍ ପାଏସୁ, କେନ୍ତିରେ ଖର୍ଚ୍ଚା କରସୁ? ବୋଇଲେ ଖାଇବାର୍ ପିଇବାର୍, ତେଲ୍ ଫୁଲ୍, ମାଖନ୍ ଘସନ୍, ଇଥିର୍ ଲାଗି ସବୁ ଖର୍ଚ୍ଚା କରସି। ମୋବାଇଲ ମୁବାଇଲ ରଖିଛୁ ଭେଲ୍? ନାଇଁ, ନାଇଁ। ନାଇଁ ରଖି? ମୋବାଇଲ ବୁଲା କିଛି ନାଇଁ ନ। କେନ୍ତା ନାଇଁ ରଖି? ମୁଇଁ ଜାନେ ନାଇଁ ମୋବାଇଲ, ଆର୍ ମୁଇଁ ରଖମି କେନ୍ତା କରି? ହଁ। ଖୁଲା ହେଲା ଭଲ୍ ହେତା ବୋଲଛୁ କି ବନ୍ଦ ହେଲା ଭଲ୍ ହେତା ବୋଲଛୁ? ବନ୍ଦ ହେଲେ ଭଲ୍ ହେତା। କେନ୍ତା? ଦେଶ ଯାକି ଲୋକ୍ ମରୁଛନ୍, ହତା କରୁଛନ୍, ବେମାରଟା ବଢୁଛେ। ଦଦା, ହଁ। ତୋତେ କେତେ ବରଷ ହେଲାନ? ମତେ 80 ଉପରେ 5-6 ବରଷ ହେବାନ। ହଁ, ହେନ୍ତା ନ, 85, 86। ହଁ। ବୋଇଲେ ବଞ୍ଚିବାର କେ ଆଶ ଲାଗୁଛେ ତାହେଲେ କି କେନ୍ତା ଆଉ? ନା, ବଞ୍ଚିବାର କେ ଆଶ ଲାଗୁଛେ। ଆଉ କେତେ ବରଷ ବଞ୍ଚିମି ବୋଲଛୁ? 70 ବରଷ। 70? ହଁ। 120 ବରଷ? 120 ବରଷ। ତେରେ କେଟା ହେତ୍କି ଦିନ ବଞ୍ଚିକରି କାଣା କରମି ବୋଲଛୁ? ହଁ, କାଣା କରମି? ହେନ୍ତା ଆଜା ବାଜା ହଉଥିମି, ଯେନ୍ଟା ଭଗବାନ ଦବା ଖାଏମି, ଆର୍ ଘରେ ଥିମି। ପ୍ରଧାନମନ୍ତ୍ରୀ କି ମୁଖ୍ୟମନ୍ତ୍ରୀ ଥରେ ଅଧେ ହେବାର୍ ଲାଗି ଚେଷ୍ଟା କରିଛୁ? ହଁ, ହଁ, ମୁଖ୍ୟମନ୍ତ୍ରୀ ହେମି। କେଭେ କା ସେଟା? ଇ ବୁଆ, ମୋର୍ ନାଁ କା ହେଲେ କାଣା ହେମି ବୋ? जो कोरोना वायरस का जो अभी जो फैला है सारा भारत में, मतलब आपको कैसा लग रहा है? भल ना लगेगा। कैसा, क्यों? हाँ, भल ना लगेगा। इटा सारा भारत भल नहीं लगेगा। साथ। हाँ। दादाजी, आपका नाम क्या है? हाँ। महादेव। आप कितने तक पढ़े हैं? हाँ, पढ़े हैं। कितने तक पढ़े हैं? कितना पढ़ेगा? पाँच पढ़ेगा।